ଜୁହାର, ମୁଇଁ କଲ୍ୟାଣୀ, ସିକେ କଲ୍ୟାଣୀ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣମାନକେ ସ୍ୱାଗତ ଜଣାଉଛେଁ। ଆସୁନ୍ ଆଜ୍ ଜାନ୍ମା କଳାହାଣ୍ଡି ଜିଲ୍ଲାର ଇଷ୍ଟ ଦେବୀ ମା ମାଣିକେଶ୍ୱରୀଙ୍କର ରହସ୍ୟ, ଇତିହାସ ଆଉ କିମ୍ବଦନ୍ତୀକେ। ମା ମାଣିକେଶ୍ୱରୀ କିଏ? ସତେ କାଣା ମା ମାଣିକେଶ୍ୱରୀ ଠାନେ ପଶୁପକ୍ଷୀ ବଲି ଦିଆଯାଏସି? ସତେ କାଣା ମା ମାଣିକେଶ୍ୱରୀଙ୍କର ମୁଡ୍ ନେନ? ଆସୁନ୍ ଜାନ୍ମା ରହସ୍ୟକେ। କଳାହାଣ୍ଡି ଜିଲ୍ଲାର ଇଷ୍ଟ ଦେବୀ ହେଉଛନ୍ ମା ମାଣିକେଶ୍ୱରୀ। ମା ମାଣିକେଶ୍ୱରୀଙ୍କର ମନ୍ଦିର ଅଛେ କଳାହାଣ୍ଡି ଜିଲ୍ଲାର ଭବାନୀପାଟଣା ଠାନେ। କିମ୍ବଦନ୍ତୀ ହିସାବେ 1800 ଶତାବ୍ଦୀରେ କଳାହାଣ୍ଡିର ନାଁ ଥିଲା କରୁଣ୍ଡ ରାଜ୍ୟ। ସେତେବେଲେ କରୁଣ୍ଡ ରାଜ୍ୟ ବା କଳାହାଣ୍ଡିରେ ଶାସନ କରୁଥିଲେ ନାଗବଂଶୀୟ ରାଜାମାନେ। ନାଗବଂଶର 6 ନମ୍ବର ରାଜା ଯେତେବେଲେ ଶାସନ କରୁଥିଲେ, ସେ ପ୍ରଜାମାନକେ ବହୁତ ଭଲ୍ ପାଉଥିଲେ ଆଉ ପ୍ରଜାମାନକେ ନିଜର୍ ପରିବାର ବାଗିର୍ ଦେଖୁଥିଲେ। ଆଉ ତାକର୍ ପରିବାରରେ ରାନୀ ଆଉ ତାକର୍ ଛୋଟ୍ଟେ ଛୁଆ ଥିଲା, ସେ ଛୁଆର ନାଁ ଥିଲା ରାମଚନ୍ଦ୍ର। ହସି ଖୁସି ଥି ତାକର୍ ପରିବାର ଚଲୁଥିଲା ଆଉ ପ୍ରଜାମାନକେ ବି ବହୁତ ଖୁସିରେ ରଖିଥିଲେ। କିନ୍ତୁ ବିଧାତାର ଖେଲ୍ କିଏ ବଦଲେଇ ପାରିଛେ? ରାଜାଙ୍କର ଅକାଲ ମୃତ୍ୟୁ ହେଇଗଲା। ରାଜାଙ୍କର ଅକାଲ ମୃତ୍ୟୁରେ ପୁରା ରାଜ୍ୟ କାନ୍ଦି ଉଠଲା। ରାଜାଙ୍କର ମୃତ୍ୟୁ ପରେ ରାନୀ ଆଉ ତାକର୍ ଛୋଟ୍ ଛୁଆ ରାମଚନ୍ଦ୍ର ପୁରା ଏକ୍ଲା ହେଇଗଲେ। ରାନୀ ଏକ୍ଲା କେନ୍ତା କର୍ମି, କାଣା କର୍ମି, ସେ କିଛି ଭାବି ନାଇଁ ପାରୁଥି। ଏକ୍ଲା ଗୁଟେ ଛୋଟ୍ଟେ ଛୁଆକେ କେନ୍ତା କରି ବଡ଼୍ କର୍ମି, କାଣା, ସେ କିଛି ଭାବି ନାଇଁ ପାରୁଥି। ଆଉ ଶେଷ୍‌କେ ସେ ନିର୍ଣ୍ଣୟ ନେଲେ ଯେ ତାକର୍ ଛୁଆକେ ଧରିକରି ତାକର୍ ମା ଘରକେ ଯିବେ। ଆଉ ସେ ସେନ୍ତା କଲେ, ତାକର୍ ଛୁଆ ରାମଚନ୍ଦ୍ରକେ ଧରିକରି ସେ ତାକର୍ ମା ଘର୍ ଗଲେ। ରାନୀ କିଛି ବରଷ୍ ତାକର୍ ମା ଘରେ ରହିକରି ଫିର୍ ଫିରି ଆସ୍ଲେ ତାକର୍ ରାଜ୍ୟ କରୁଣ୍ଡକେ, ଅର୍ଥାତ୍ କଳାହାଣ୍ଡିକେ। ସେତେବେଲେ ତାକର୍ ପୁଅ ରାମଚନ୍ଦ୍ର ବଡ଼୍ ହେଇଯାଇଥିଲେନ। ଆଉ ଯେତେବେଲେ ରାଜକୁମାର ଆଉ ରାନୀ ଫିରି ଆସ୍ଲେ, ରାଜକୁମାର ତାକର୍ ମାମୁଁ ଘରର ମାଣିକ୍ୟ ଦେବୀକେ ସାଙ୍ଗେ ନେଇକରି ଆସିଥିଲେ। ରାଜକୁମାର ଆନିଥିବାର ମାଣିକ୍ୟ ଦେବୀକେ ଯୁଗସାହି ପାଟଣାରେ ମା ମାଣିକେଶ୍ୱରୀ ନାଁ ଥି ସ୍ଥାପନା କଲେ। ଇହାଚିନି ବି ସେ ଜାଗାରେ ମା ମାଣିକେଶ୍ୱରୀଙ୍କର ମନ୍ଦିର ଅଛେ। ତାର୍ ପରେ ରାଜକୁମାର ମା ମାଣିକେଶ୍ୱରୀଙ୍କୁ ଆନିକରି ଜୁନାଗଡ଼ରେ ସ୍ଥାପନା କଲେ। ଏତ୍କେ ବହୁତ ବଛର୍ ବିତି ଯାଇଥିଲାନ। ନାଗବଂଶର 23 ନମ୍ବର ରାଜା ନାରାୟଣ ଦେବ ଯେତେବେଲେ ରାଜ୍ୟ ଶାସନ କରୁଥିଲେ, ତାକର୍ ରାଜ୍ୟରେ ଗୁଟେ ସଂକ୍ରମଣ ବେମାର୍ ଦେଖାଦେଲା, ଯେନ୍ ବେମାର୍ କି ଜଣେନୁ ଆଉ ଜଣେକର୍ ନିକେ ଡେଗୁଥାଏ, ଆର୍ ସେ ବେମାର୍ରେ ଲୋକ୍ ପୋକ୍ ମାଛି ବାଗିର୍ ପୋଟ ପୋଟ ମରି ଯାଉଥାନ୍। ଏନ୍ତା କି ରାଜାଙ୍କର ସାନ୍ ପୁଅକେ ବି ସେ ବେମାର୍ ହେଲା, ଆଉ ରାଜାଙ୍କର ସାନ୍ ପୁଅ ବି ମରିଗଲେ ସେ ବେମାରେ। ତାର୍ ପରେ ରାଜାଙ୍କର ବଡ଼୍ ପୁଅକେ ବି ସେ ବେମାର୍ ହେଲା। ଏଡ଼େ ମାରାତ୍ମକ ବେମାର୍ ଥିଲା ଯେ ନାଇଁ କହନ। ରାଜାଙ୍କର ବଡ଼୍ ପୁଅ ବି ଜୀବନ୍ ମୃତ୍ୟୁ ସାଙ୍ଗେ ଲଢ଼େଇ କରୁଥାନ୍। ଏତ୍କେ ରାଜା କାଣା କରବେ କାଣା ନି, କିଛି ବୁଦ୍ଧି ବିଚାର୍ କିଛି କରି ନାଇଁ ପାରୁଥେ। ଆଉ ସେ ମା ମାଣିକେଶ୍ୱରୀ ନିକେ ଗଲେ ହେର୍ ଗୁହେର୍ କରବାର୍ ଲାଗି। ମା ମାଣିକେଶ୍ୱରୀକେ ଯାଇକରି ହେର୍ ଗୁହେର୍ କଲେ କି ତାକର୍ ରାଜ୍ୟରେ ଦେଖା ଦେଇଥିବା ବେମାର୍ଟା ବନ୍ଦ ହେଇଗଲା, ଆଉ ରାଜାଙ୍କର ବଡ଼୍ ପୁଅ ବି ସେ ବେମାରରୁ ମୁକ୍ତି ପାଇଗଲେ। ରାଜାଙ୍କର ବଂଶ ରକ୍ଷା ହେଲା ମା ମାଣିକେଶ୍ୱରୀଙ୍କର ଆଶୀର୍ବାଦ। ତାର୍ପରେ ରାଜା ମା ମାଣିକେଶ୍ୱରୀଙ୍କୁ ଆନିକରି ଜୁନାଗଡ଼ନୁ ଆନିକରି ଘଣ୍ଟେଶ୍ୱରୀ ଗଡ଼ରେ ସ୍ଥାପନା କଲେ। ଘଣ୍ଟେଶ୍ୱରୀ ଗଡ଼, ଯେନ୍ଟା କି ଇହାଚିନି ଆମେ ଭବାନୀପାଟଣା କହୁଛୁଁ। 1852 ମସିହାରେ ଘଣ୍ଟେଶ୍ୱରୀ ଗଡ଼ରେ ମା'ଙ୍କର ମନ୍ଦିର ବନା ହେଲା। କିନ୍ତୁ ବର୍ତ୍ତମାନ ଯେନ୍ ମନ୍ଦିର ଅଛେ, ହେଟା 1935 ମସିହାରେ ରାଜା ବ୍ରଜମୋହନ ଦେବ ବନେଇଥିଲେ। ମା ମାଣିକେଶ୍ୱରୀଙ୍କର ମନ୍ଦିର ରେଖାଦେଉଲ ଶୈଳୀ ହିସାବେ ବନା ହେଇଛେ। ପ୍ରତ୍ୟେକ ବର୍ଷ ଚୈତ୍ ମାସେ ମା'ଙ୍କର ହେସି ଛତର୍ ଯାତ୍ରା। ଆଉ ଇ ଛତର୍ ଯାତ୍ରାରେ ଭକ୍ତମାନେ ପଶୁପକ୍ଷୀ ବଲି ଦେଇଥିସନ୍। ମା'କେ ନେଇକରି ଅନେକ ଗୁଡ଼ିଏ ରହସ୍ୟ ଲୁକି ରହିଛି, ଯେନ୍ତାକି ମା'ଙ୍କର ମୁଣ୍ଡ ନେନ, ସେଥିର୍ଲାଗି ମା ମାଣିକେଶ୍ୱରୀଙ୍କୁ ଛିନ୍ନମସ୍ତା ବୋଲି ବି କୁହାଯାଏସି। ଆଉ ମନ୍ଦିରରେ ମା'ଙ୍କର କିଛି ମୂର୍ତ୍ତି ନେନ, ଗୁଟେ ଖମ୍ବରେ ମା ପୂଜା ପାଏସନ୍। ଆଉ ପ୍ରତ୍ୟେକ ବର୍ଷ ସେ ଖମ୍ବ ବଦଲା ହେସି, ସେଟା ମା'ଙ୍କର ନୂଆ ମଣ୍ଡ ଲାଗି ହେସି ବୋଲି କୁହାଯାଏସି। ଇଟା ଥିଲା ମା ମାଣିକେଶ୍ୱରୀଙ୍କର ମନ୍ଦିର ସ୍ଥାପନା ଆଉ ରହସ୍ୟ ବିଷୟରେ। ଆପଣମାନକେ କେନ୍ତା ଲାଗଲା, କମେଣ୍ଟରେ ବତାବେ। ଭଲ୍ ଲାଗଲେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବାର୍କେ ନାଇଁ ଭୁଲବେ। ଆପଣମାନେ ଯଦି ଆପଣମାନଙ୍କର ଅଞ୍ଚଳରେ ଥିବା ଦେବାଦେବୀ ମନ୍ଦିରମାନଙ୍କର ରହସ୍ୟ ବିଷୟରେ ଜାନବାର୍ ଲାଗି ଚାହୁଁଛନ୍, ତ ସେ ଜାଗାର ନାଁ କମେଣ୍ଟ କରୁନ୍, ନେକ୍ସଟ ଭିଡ଼ିଓରେ ସିଓର ଆସ୍ବା। ଜୁହାର।